ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? I Hope ସମସ୍ତେ ଭଲରେ ଥିବେ, ଯେ ଯାର୍ ଘରେ ସେଫ୍ ଥିବେ। ମୁଇଁ କସଲ ସୁନ୍ଦରୀ ଚୁଙ୍କି ମିଶ୍ର ସ୍ୱାଗତ ଜଣାଉଛେଁ ଆଜିର ଆଉ ଗୋଟେ ଫ୍ରେଶ୍ ଭିଡ଼ିଓକେ। ଫ୍ରେଶ୍ ଭିଡ଼ିଓ ତ ନାଇଁ, ଟିକେ ପୁରୁଣା ହେଇଗଲାନ। ଆଉ ଇଟା ହଉଛେ ଆମର ଯେନ୍ ସୁବର୍ଣ୍ଣ ଲୋକ ମହୋତ୍ସବ ହଉଥିଲା ଆମର ସୋନପୁରରେ, ସେନର୍ ଭିଡ଼ିଓ। ଆଉ ମତେ ଟିକେ ଭିଡ଼ିଓ ଦେବାରେ ଲେଟ୍ ହେଲା ଏଥିର୍ ଲାଗି ଯେ, ଘରେ ଟିକେ ବହୁତ ବ୍ୟସ୍ତ ମୁଇଁ ରହିଯାଇଥିଲି। ଛୁଆମାନଙ୍କୁ ସମସ୍ତଙ୍କୁ ଥଣ୍ଡା ଜର ଜୁରା ହେଇଯାଇଥିଲା, ତାପରେ ମତେ ବି ବହୁତଟେ ଥଣ୍ଡା ହେଇଯାଇଥିଲା। ଆଉ ଇ ସବୁ ଭିତରେ ନା ଆଉ ମୁଇଁ ଭିଡ଼ିଓ ଏଡ଼ିଟିଂ କରି ନାଇଁ ପାରିଥିଲି, ତ ଯେନ୍ଟା କି ଆପଣମାନଙ୍କ ସାଙ୍ଗେ ସେୟାର ନାଇଁ କରିପାରି। ତ ଦେଖୁନ୍, ଇଟା ଥିଲା ତାମାନେ ଆମର ସୁବର୍ଣ୍ଣ ଲୋକ ମହୋତ୍ସବର ଭିଡ଼ିଓ, ଯେନ୍ଟା ଆପଣମାନଙ୍କ ସାଙ୍ଗେ ସେୟାର କରମି। ବହୁତ ସାରା ଜିନିଷ ଆସିଥିଲା। ପଲ୍ଲୀଶ୍ରୀ ମେଳା ହେସି, ଜାନିଛନ୍, ପ୍ରତ୍ୟେକଟା ଡିଷ୍ଟ୍ରିକ୍ଟରେ ହେସି, କିନ୍ତୁ ବହୁତ ହି ବଢ଼ିଆ ଲାଗ୍ସି। ଇଟା ଗୁଟେ ଆକ୍ଚୁଆଲି ବହୁତ ବଢ଼ିଆ ପଦକ୍ଷେପ ଆଏ କି ଯେନ୍ ଲୋକମାନେ କାଁ ହେସି ନା, ଯେନ୍ ତାଙ୍କର୍ କାରୁକାର୍ଯ୍ୟ ଗୁଡ଼ାକ ଯାହା ବି କରିଥିସନ୍, ଯେନ୍ଟା କି ତାମାନେ, ସେ ଜିନିଷ୍ ଗୁଡ଼ାକ ସମସ୍ତେ ଦେଖିପାରସନ୍, ଜାଣିପାରସନ୍, ଆଉ ସେ ଜିନିଷ୍ ଗୁଡ଼ାକ ବୁଝିକିନା କିଣିକିନା ବି ନେସନ୍। ବର୍ଷକୁ ଥରେ ଆମକୁ ମାନଙ୍କୁ ବି ତାମାନେ କିଣବାର ଗୁଟେ ସୁଯୋଗ ମିଲସି ସେ ସବୁ ଜିନିଷ୍ ଗୁଡ଼ାକ। ଆଉ ସେମାନେ ଯେନ୍ମାନେ ବିକବାର୍ ଲାଗି ବି ଆଏସନ୍, ସେମାନଙ୍କୁ ବି ଗୁଟେ ତାମାନେ ବହୁତ ବଢ଼ିଆ ଗୁଟେ ପ୍ଲାଟଫର୍ମ ମିଳିଯାଏସି। ତ ବହୁତ ହି ବଢ଼ିଆ ଲାଗ୍ସି। ତାର୍ ସାଙ୍ଗେ ସାଙ୍ଗେ ବହୁତଟେ ସାଂସ୍କୃତିକ କାର୍ଯ୍ୟକ୍ରମ ମାନେ ହେସି, ତାର୍ ସାଙ୍ଗେ ସାଙ୍ଗେ ବହୁତ ମାନ୍ୟଧନ୍ୟ ବ୍ୟକ୍ତିମାନେ ଆଏସନ୍, କିଛି କିଛି କହେସନ୍, ନିଜର ବକ୍ତବ୍ୟ ରଖସନ୍, ତ ବହୁତ ହି ବଢ଼ିଆ ଲାଗ୍ସି। ଆକ୍ଚୁଆଲି ଏନ୍ତା ପ୍ରତ୍ୟେକଟା ଜାଗାରେ ହେବାର୍ କଥା ଆଉ ବହୁତ ହି ମସ୍ତି ଲାଗ୍ସି। ଆଉ ଏଇଟା ଦେଖୁନ୍, ମୋର୍ ସାଙ୍ଗ ଗୁଟେ ଥିଲା, ଆଉ ତାର୍ ସାଙ୍ଗେ ଟିକେ ମୁଇଁ ହେଟା କିନ୍ଦ୍ରି ଥିଲି। ତ ମୁଇଁ ତ ଏତେ ଭିଡ଼ିଓ ଭିଡ଼ା ନାଇଁ ବନେଇ, ଟିକେ ନ ବନେଇଛେ, ଆଉ ବୁଲୁଥିନୁ ଇଟା ଦୁଇ ଭଉଣୀ ଆମେ। ତ ବହୁତ ହି ବଢ଼ିଆ ଲାଗଲା, ବହୁତ ହି ବଢ଼ିଆ ଲାଗଲା ମିଶିକିନା ଆଉ ସେ ଭଉଣୀର୍ ସାଙ୍ଗେ। ସେ ହଉଛନ୍ ମୋର୍ ମମ ଡାର୍ଲିଂର ବେଷ୍ଟ ଫ୍ରେଣ୍ଡ, ଆଉ ମାନେ ମୋର୍ ବି ବହେନ୍ ଆଏ। ତ ବହୁତ ହି ବଢ଼ିଆ ଲାଗଲା, ତାଙ୍କର ବିହେଭିୟର ବହୁତ ବଢ଼ିଆ। ଆଉ ସେ ଅଙ୍କଲ ଆଣ୍ଟି ତ ଏତେ ବଢ଼ିଆ ପୁରା, କାଣା କହେମି, ମା ବାପା ଭଳିଆ ପୁରା ଫିଲ୍ ହେଇଗଲା ମତେ। ବହୁତ ହି ମଜା ମସ୍ତି କନୁ। ଇଟା ହଉଛେ ସେକେଣ୍ଡ ଦିନର ଭିଡ଼ିଓ। ସେକେଣ୍ଡ ଦିନ ଇଟା, ତାପରେ ମା ବାପା ଆସିଥିଲେ, ଆଉ ମୋର୍ ଭାଇ ବୋହୂ, ଆମର୍ ପୂଜା, ମୋର୍ ଭାଇ, ତାଙ୍କର, ଆମର୍ କୁନୁ ବେବି ସମସ୍ତେ ଆସିଥିଲେ, ତ ଆମେ ବୁଲି ଯାଇଥିନୁ। ଆରିଆନ କହେଲା ମୁଇଁ ଇନେ ଖେଳବି, ତ ଆରିଆନ ଦେଖୁନ୍ ଡେଗୁଛେ ଫଦକ ଫଦକ ସେନେ। ସେ ବହୁତ ଏକ୍ସାଇଟେଡ୍ ଥିଲା ଆଉ ବହୁତ ହି ମଜା ଲାଗଲା। ତ ଭଲ୍ ଲାଗ୍ସି ନା ଯେତେବେଳେ ନିଜର ଛୁଆମାନେ ଏନ୍ତା ଖୁସ୍ ରହେସନ୍, ତ ବହୁତ ହି ବଢ଼ିଆ। ଇ ସବୁ ଖୁସିକେ ମୁଇଁ ବହୁତ ମିସ୍ କରିଛେଁ ଫ୍ରେଣ୍ଡସ୍, ବହୁତ ମିସ୍ କରିଛେଁ। ଯେତେବେଳେ ମୋର୍ କ୍ରିଶୁର ତାମାନେ ହାଲତ ଖରାପ ହେଇଗଲା, ସେ ଯେତେବେଳେ କିଛି ଆଉ ନାଇଁ ଜାଣଲା, ତ ମୁଇଁ ବହୁତ ସବୁ କିଛି ଭୁଲି ଯାଇଥିଲି। ନା କେବେ ମୁଁ କୌଣସି ଯାନି ଯାତ୍ରା ଦେଖି ଯାଏସି, ନା କୌଣସି ଜାଗାକେ ମୁଇଁ ବୁଲି ଯାଉଥିଲି। ମାନେ ମୋର୍ ମାଇଣ୍ଡଟା ସବୁବେଳେ ଅପସେଟ୍ ହିଁ ରହୁଥିଲା ଯେ ମୋର୍ ଛୁଆ ବି ଯଦି ଏତେ ନର୍ମାଲ୍ ଛୁଆଟେ ଥିତା, ତ ସେ ବି ଇ ସବୁ ଖେଲତା, ବୁଲତା, ଇଟା କିଣମି, ସେଟା କିଣମି ମମି ବୋଲି ମତେ କହେତା, କିନ୍ତୁ ସେ ନାଇଁ କହେବାର୍କେ ବୋଲି ମୋର୍ ମାଇଣ୍ଡଟା ସବୁବେଳେ ଡିଷ୍ଟର୍ବ ରହୁଥିଲା। କିନ୍ତୁ ଭଗବାନଙ୍କର ଦୟାରୁ ଯେନ୍ ଛୁଆକେ ମୁଇଁ ଦୁନିଆକେ ନାଇଁ ଆଣେ ବୋଲିଥିଲି, ମାନେ ମୋର୍ ଜଜକେ, ଫେର୍ ଥରେ ମୁଇଁ, ସମସ୍ତେ ମତେ ବୁଝାଲା ପରେ ସେ ତାକେ ମୁଇଁ ଦୁନିଆକେ ଆଣଲି। ଆଉ ସେ ଆଜି ଯେତେବେଳେ ମତେ ମମି ମମି ବୋଲି ଡାକସି, ଯେତେବେଳେ ଇଟା କିଣିଦିଅ, ସେଟା କିଣିଦିଅ କହେସି, ବହୁତ ହି ଖୁସି ଲାଗ୍ସି। ତ ଭଗବାନଙ୍କୁ ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତାପରେ ଦେଖୁନ୍, ଇଟା ହଉଛେ ମୋର୍ ଭାଇର ପୁଅ, ଆମର୍ ଡେଭିଡ୍, ଆମର୍ ଅରମାନ, ଯେ କି ଫଦକ ଫଦକ ଟିକେ ସେନେ ଡେଗୁଥିଲା। ମାନେ ସେ ଦେଖୁନ୍, ସେ ମୁଇଁ ସେନକେ ଯିମି ବୋଲି ଏକ୍ସାଇଟେଡ୍ ଥିଲା। 9 ମାସିଆ ଛୁଆ, କିନ୍ତୁ ଏତେ ଏକ୍ସାଇଟେଡ୍ ଆଉ ଏତେ ଆକ୍ଟିଭ୍ ଛୁଆ ତାମାନେ କିନି ମୁଇଁ କେଭେ ନାଇଁ ଦେଖି। ଆପଣ ବିଲିଭ୍ ନାଇଁ କରୁନ୍, ବହୁତ ଛୁଆ ଅଛନ୍ ଯେନ୍ମାନେ କିନି ବହୁତ ଜଲ୍ଦି ଶୁଇ ଶୁଆ ପଡ଼ସନ୍, କିନ୍ତୁ ସେ ବହୁତ ଆକ୍ଟିଭ୍, ବହୁତ ଆକ୍ଟିଭ୍। ଆଉ ସେନକେ ଯିମି ବୋଲୁଥିଲା ଯେ ଲାଷ୍ଟରେ ସେନେ ତାହାକେ ଆମେ ବସାନୁ। ଆର୍ ସିଆଡ଼ୁ ଦେଖୁନ୍, ଆଉ ଗୁଟେ ଝିଅଟେ ତାମାନେ ଯାଇକିନା କିନି ସେ ବାବୁକେ ଆମର ଧର୍ମି ବୋଲୁଥିଲେ, ସେ ବଡ଼େ ମନ ମଲୁ। ତାପରେ ଦେଖୁନ୍, ଆରିଆନ ଇନେ କିନି ଏନ୍ତି ଗାଡ଼ିରେ ବସ୍ମି ବଏଲା, ତ ଭାଇ କହେଲା କି ଦୁହି ଭାଇ ବସ ବଏଲା। ଆଉ ଆମର୍ ଟିମକଡ଼କେ ଦେଖ, ମାନେ ଆରିଆନ ସେନେ ବଏଲା ଆଉ ଟିମକଡ଼କେ ତାର୍ ଆଗାଡ଼େ ଠିଆ କରିଦେନୁ ବେଲେ ସେ ନା ଟିକେ ନା ତାର୍ ଡର୍ ଥିଲା ନା ଭୟ ଥିଲା। ମାନେ କହୁଥିଲି ନା ଆପଣଙ୍କୁ, ମାନେ ଆକ୍ଟିଭ୍, ମାନେ ସେ ପୁରା ସୁପର ଆକ୍ଟିଭ୍ ଛୁଆ ଆଉ ବହୁତ ହି ମାଇଣ୍ଡ ବ୍ଲୋଇଂ ଛୁଆଟେ। ତାମାନେ ମୁଇଁ ଭାବୁଛେଁ ଯେ ଭବିଷ୍ୟତରେ ନା ସେ ଗୁଟେ ବହୁତ ବଢ଼ିଆ ଛୁଆଟେ ହେବା। ମାନେ କୌଣସିଥିରେ ନିର୍ଭୀକ ଆକାରରେ, ତାମାନେ କିନି କାହାକେ ଲାଜେ ନାଇଁ, କନ୍ଦା ନାଇଁ, ରଡ଼ା ନାଇଁ, ପୁରା କୌଣସି ଜିନିଷକେ ତାର୍ ଭୟ ନାଇଁ। ମାନେ ପୁରା ଏତେ ଆକ୍ଟିଭ୍ ଛୁଆ, ବାବାରେ! ମତେ ଏତେ ଖୁସ୍ ଲାଗ୍ସି ନା ଯେତେବେଳେ ବି ମୁଇଁ ଡେଭିଡ୍କେ ଦେଖ୍ସି, ମାନେ ଆମର, ସରି, ମୁଇଁ ଡେଭିଡ୍ ତ ଭାଇ ତାକେ ପ୍ୟାର୍ ସେ ଡାକସି, ଯେତେବେଳେ ବି ଆମର ଅରମାନକେ ଦେଖ୍ସି ନା ମତେ ବହୁତ ହି ଖୁସି ଲାଗ୍ସି। ଆଉ ସେ ନା ମୋର୍ ସାଙ୍ଗେ ବହୁତ ଘୁଲ୍ ମିଲ୍ ଯାଏସି। ସେ ଜନ୍ମ ହେଲାରୁ ଗଲା ଯେ ଆଜି ପର୍ଯ୍ୟନ୍ତ, ମାନେ ପ୍ରାୟତଃ ସେ ଖାଲି ଆମର୍ ଘରକେ ହିଁ ଆଏସି, ସୋନପୁର ପ୍ରାୟ ଟାଇମ୍, ପ୍ରତ୍ୟେକ ରବିବାର ସୋନପୁର ଆଏସି। ତ ସେ ମୋର୍ ସାଙ୍ଗେ ବହୁତ ମିଶି ଯାଇଛେ। ଆଉ ଆରିଆନ ଆଉ ମତେ ସେ ବହୁତ ଭଲ୍ ପାଏସି। ଆରିଆନକେ ଟିକେ ନାଇଁ ଦେଖିଲେ ଦା ଦା ବୋଲି ବୋଲି ପୁରା ରଙ୍ଗି ରଙ୍ଗି ତାର୍ ପଛେ ପଛେ ଯାଉଥିସି। ବହୁତ ହି ପ୍ୟାରା ବଚ୍ଚାଟେ। ମା ସୁରେଶ୍ୱରୀଙ୍କର ଆଶୀର୍ବାଦରୁ ଆମର ଅରମାନ ଭଲସେ ରହୁ। ତାପରେ ଦେଖୁନ୍, ଇଟା ଗୁଟେ ମୋର୍ ଫ୍ୟାନ୍ ଜଣେ, ତାମାନେ ଆମର୍ ସାର୍ ଜଣେ, ତାଙ୍କର୍ ନାଁଟା କାଣା, ହଁ, ନାଁଟା ତ ମନେ ନାଇଁ ପଡ଼ବା, କିନ୍ତୁ ଦେହୁରୀ ଆଜ୍ଞା ସେଟା। ଆଉ ସେ ହଉଛନ୍ ବାଉଁଶୁଣୀ ହାଇସ୍କୁଲରେ ଟିଚର ଅଛନ୍। ଆଉ ସେ ନା ବହୁତ ହି ଜଣେ ମୋର ବଡ଼ ଫ୍ୟାନ୍ ଜଣେ ଥିଲେ, ଆଉ ସେ ଚାହୁଁଥିଲେ ତାଙ୍କୁ ଟିକେ ଭିଡ଼ିଓରେ ଆନବାର୍ ଲାଗି, ତ ତାଙ୍କୁ ଧରି ଆନଲି। ତାପରେ ସେନୁ ଆଇଲା ବେଳେ କିନେ ସାଇଡ଼୍ରେ ଏନ୍ତି ଛୋଟ ଛୋଟ ଛୁଆମାନେ ଡ୍ୟାନ୍ସ କରୁଥିଲେ, ତ ମୁଇଁ ସେ ଡ୍ୟାନ୍ସର ଭିଡ଼ିଓ ଟିକେ ବି ନେଇଥିଲି। ବହୁତ ବଢ଼ିଆ ସେ କ୍ୟୁଟ୍ ସା ସେ ଛୁଆଟା ଡ୍ୟାନ୍ସ କରୁଥିଲେ, ଆଉ ବହୁତ ହି ବଢ଼ିଆ ଲାଗଲା। ତ I Hope ଆପଣମାନଙ୍କୁ ଭିଡ଼ିଓଟା ଭଲ ଲାଗ୍ବା। ଯଦି ଭିଡ଼ିଓଟା ଭଲ ଲାଗ୍ବା, please like, share and comment। ଆଉ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ମୋର୍ ଫେସବୁକ୍ ପେଜ୍ ଚୁମକି ମିଶ୍ରକେ ଫଲୋ କରବାକେ ନା ଭୁଲବେ। ରଖୁଛେ friends, bye bye, love you.